ହ୍ୟାଲୋ ଗାଇସ୍, ନମସ୍କାର। ମୋର୍ ନାଁ ହଉଛେ ବିଜୟ କୁମାର ବାରିକ ଆଉ ଆପଣମାନଙ୍କର ସ୍ୱାଗତ କରୁଛେଁ your Bijay YouTube ଚ୍ୟାନେଲ୍ରେ। ଆଶା କରମି ଦୋସ୍ତ ମାନେ, ବବା ମାନେ, କୁକା ମାନେ, ଆପଣମାନେ ସଭେ ଭଲ୍ ଥିବେ। ବହୁତ ଦିନର ପରେ ଫେର୍ ଗୁଟେ ଭିଡ଼ିଓରେ ମୁଇଁ ଇଟା ଆସିଛେଁ। କାଁ ଲାଗି ଘରେ ଟିକେ କାମ୍ ବି ପଡ଼ିଗଲା ଆଉ ଟିକେ ପର୍ସନାଲ୍ କାମ୍ ମାନେ ଟିକେ ଅଧିକ ଥିଲା, ସେଥିର୍ଲାଗି ମୁଇଁ ଟିକେ ଭିଡ଼ିଓ ବନେଇ ନି ପାରତି। ଆଉ ଏଛେନ୍ ବର୍ତ୍ତମାନ ମୁଇଁ ଇଟା ଛାତ୍ ଉପରେ ଅଛେଁ, ଯେନ୍ଟା କି ମୋର୍ ଦାଦା ଘର୍ ଗୁଟେ, ତାକର୍ ଛାତ୍ ଉପରେ ଇଟା ଅଛେଁ। ଆଉ ସେଠାନେ ଆଇକରି ଭିଡ଼ିଓ ବନଉଛେଁ। ଆଉ ଏଇଟା ହଉଛେ ଇଭିନିଂ ଟାଇମ୍ରେ, ଯେନ୍ଟା କି ସନ୍ଧ୍ୟାରେ ମୁଇଁ ଭିଡ଼ିଓ ବନଉଛେଁ। ଦେଖି ପାରୁଥିବେ ସେଆଡ଼େ ଯେନ୍ଟା ଆମର୍ କାଁ ବସନ୍ କି ସୂର୍ଯ୍ୟଟା ବୁଡୁଛେ। ଆଉ ଇଟା ମୁଇଁ ଭିଡ଼ିଓ ବନଉଛେଁ ବେଲବୁଡ଼ା ଆଡ଼େ। ମାଫ୍ କରବେ ଦୋସ୍ତ ମାନେ, କାଁ ହେଲା କି ବହୁତ ଘରର୍ କାମ୍ ମାନେ ଟିକେ ପଡ଼ି ଯାଏସି ବଲେ ଟିକେ ଭିଡ଼ିଓ ଗୁଡ଼ା ଟିକେ ବନେଇ ନି ହୁଏ। ଆଉ ଏଛୁନ୍ ଯେନ୍ ମୁଇଁ ଯେନ୍ ଛତ୍ ଉପରେ ଅଛେଁ ବୋଲଛେଁ, ଇଟା ହଉଛେ ମୋର୍ ଦାଦା ଘର ଘର୍। ଆଉ ସେମାନେ ଟିକେ ଇ ଘର୍ ବନଉଥିଲେ ଆଉ ଇଟା ଦେଖ କମ୍ପ୍ଲିଟ୍ ହେଇଯାଇଛେ, ଇଟା ମାନେ ବନା ହେଇଛେ। ଏଠାନେ ଆର ଘର୍ ଦୁଆର ଟିକେ ବନବା, ତାହେଲେ ଇଟା ମାନେ ଉଠବା। ଇଟା କଲମ୍ର ଛଡ଼ ମାନେ ଏତେ ଏତେ ବାହାରିଛେ, ଇନେ ବି ବନାବେ। ଆଉ ଦେଖି ପାରୁଥିବେ, ଇଟା ଆମେ କିନି, ଇଟାକେ କିନି ଆମେ କିନି ଇନକେ କେତେବେଲେ ଆଏସୁଁ ସନ୍ଧ୍ୟା ଟାଇମ୍ରେ, ଇଭିନିଂ ଟାଇମ୍ରେ ଏତେବେଲେ ଆଏସୁଁ ଆଉ କିନି ଜିମ୍ ଫିମ୍ ଟିକେ କରସୁଁ। ଆଉ କିନି ଆମେ ଖରା ମାସେ କିନି ଇ ଛତ୍ ଉପରେ ଏକା ଶୁଇସୁଁ, କାଁ ହେଲା କି ଇନେ ଖୁବ୍ ବଢ଼ିଆ ଲାଗ୍ସି। ଇ ପାଖେ ଶୁଇସୁଁ, ଆଉ କିନି ଆମେ କ୍ରିକେଟ୍ IPL ବି ଦେଖସୁଁ, ବହୁତ ଭଲ୍ ଲାଗ୍ସି ହେଲା। ଆଉ ଆର୍ ଗୁଟେ ଜିନିଷ୍ ଦେଖାବାର୍ ଚାହୁଁଛେଁ ତମକୁ ମାନେ ଦୋସ୍ତ ମାନେ, ଇଟା ହଉଛେ ସ୍କୁଲ। ଇ ସ୍କୁଲରେ କିନି ମୁଇଁ କିନି ପଢ଼ିଥିନି 1ରୁ 5 କ୍ଲାସ୍ ତ। ଇଟା 1ରୁ 5 କ୍ଲାସ୍ ତ ଆମର୍ ଗାଁର ସ୍କୁଲ ଏ, ଦେଖି ପାରୁଥିବେ। ଇଟା ଆମର୍ ଗାଁର ସ୍କୁଲ ଏ, ଯେନ୍ଟା କି ମୁଇଁ ଇନେ ପଢ଼ିଥିନି 1ରୁ 5 କ୍ଲାସ୍ ତକ୍। ଆଉ ବର୍ତ୍ତମାନ ଏଛୁନ୍ ହେଟା ଦେଖି ପାରୁଥିବେ, ହେଟା ହଉଛେ ଆମର୍ ଗାଁର ଅଙ୍ଗନବାଡ଼ି, ଯେନ୍ଟା କି ଅଛେ ଇଠାନେ ଅଙ୍ଗନବାଡ଼ି ଇନେ। ଆଉ ଇଟା ଗୁଟେ ଛୋଟ୍ ପଡ଼ାଟେ। ଏଛୁନ୍ ମୁଇଁ ଯେନେ ଅଛେଁ, ଇଟା ଗୁଟେ ଛୋଟ୍ ପଡ଼ାଟେ, ଦେଖି ପାରୁଥିବେ, ଇଟା ଗୁଟେ ଛୋଟ୍ ପଡ଼ାଟେ। ଇନେ କେତେ ଘର୍ ରହେସନ୍। ଆଉ ଇଟା ଗୁଟେ ଦେଖିବେ ଫ୍ୟାକ୍ଟ୍ରି ଗୁଟେ ଅଛେ, ଯେନ୍ଟା କି ଆମର୍ ଗାଁର ଗୁଟେ ରିଚ୍ ଲୋକଟେ ବୋଲେ ଟିକେ ଧନୀ ଲୋକଟେ, ସେ ଇନା କିନି ଫ୍ୟାକ୍ଟ୍ରିଟେ ବନେଇଛେ। ଆଉ ତାର୍ ସେଆଡ଼େ ଆମର୍ ଗାଁ ମାନେ ଆମର୍ ଘର୍ ବି ଅଛେ। ଆଉ ମୁଇଁ ଏଛୁନ୍ ଇଟା ଇଆଡ଼େ ବୁଲି ଯାଇଛେଁ, କାଁ ହେଲା କି ଏତେବେଲେ ମୁଇଁ ବୁଲି ବୁଲା ଆଏସି, ଭଲ୍ ଲାଗ୍ସି। ଆରୁ ଆପଣମାନେ ଆର୍ ଟିକେ ଦେଖାବାର୍ ଚାହେମି, ଦେଖି ପାରୁଥିବ। ଇଟା ଯେନ୍ ଖେତ୍ ମାନେ ନି ଦିଶୁଛେ କେଁ, ଇଟା ହଉଛେ ଆମର୍ ପଡ଼ାର୍ ଖେତ୍ ମାନେ, ଆରୁ ଆମର୍ ଖେତ୍ ବି ଅଛେ, ତମକୁ ମାନେ ଟିକେ ଦିଶି ନି ପାରେ। ଆଉ ସେ ଡଙ୍ଗର୍ ଯେନ୍ ନି ଦିଶୁଛେ, ହେଟା ଆମର୍ ଗାଁ ଡଙ୍ଗର୍। ଆଉ ସେ ପାଖେ ହିଁ ଆମର୍ ବନ୍ଧ ଗୁଟେ ଅଛେ ସାଗର୍, ସେଟା ହିଁ ଆମେ ସେନେ ଗାଧା ଗୁଡ଼ା ବି କରସୁଁ। ଆଉ ଦେଖି ପାରୁଥିବେ କେତେ ବଢ଼ିଆ ସୂର୍ଯ୍ୟଟା ଅସ୍ତ ହଉଛେ, ବୁଡୁଛେ, ଭଲ୍ ଲାଗୁଛେ। ଆରୁ ଆପଣମାନେ ଟିକେ ପ୍ଲିଜ୍ ମତେ ଟିକେ ସପୋର୍ଟ କରୁନ୍, କାଁ ହେଲା ମୁଇଁ ରେଗୁଲାର୍ ଭିଡ଼ିଓ ଟିକେ ବନାମି, ଅପଲୋଡ଼ କରମି, ଲେକିନ୍ ଆପଣମାନେ ତ ମୋର୍ ଚ୍ୟାନେଲ୍କେ ପସନ୍ଦ ନି କରନ୍, ମୋର୍ ଭିଡ଼ିଓକେ ପସନ୍ଦ ନି କରନ୍। ଯଦି ପସନ୍ଦ କରୁଛ, ଭଲ୍ ଲାଗୁଛେ ବୋଇଲେ ପ୍ଲିଜ୍ ଟିକେ ଲାଇକ୍ ଲୁକା ଟିକେ କର, ସବସ୍କ୍ରାଇବ୍ ଟିକେ କର। ମୁଇଁ ଆପଣମାନଙ୍କର ଲାଗି ଏତେ ମେହନତରେ ଭିଡ଼ିଓ ବନାସି। ଯେନ୍ ଦିନ 50ଟା ସବସ୍କ୍ରାଇବର୍ ହେଇଯିବା, ସେଦିନ ହିଁ ମୁଇଁ ଲାଇଭ୍ ଆଇମି ଆର୍ ମୋର୍ ଫେସ୍ ଦେଖାମି। ପ୍ଲିଜ୍ ଆପଣମାନେ ଟିକେ ମତେ ଟିକେ ସପୋର୍ଟ କରୁନ୍। ଆଶା କରମି ଆପଣମାନେ ଇ କାମଟା ବି ପୁରା କରିଦେବେ। ଆଉ ଆଜି ହିଁ ଇ ଭିଡ଼ିଓରେ ଏତ୍କି ହିଁ, ଫିର୍ ଗୁଟେ ଦୁବାରା ନୂଆ ଭିଡ଼ିଓରେ ମିଲମା। ନମସ୍କାର।